ଆଏ, କ୍ଷୀରଟା ପିଇ। କ୍ଷୀରଟା ପିଇ ଦେ। ମୁଁ ଅଛି। ନା, ନା, ଥାନା ଛକ ଯିବୁ ଯେ। ଫାନି। ଦେ। ପଡ଼ିଲା। ଗୋଟେ ଛୁଆ ତୋତେ କ୍ଷୀରଟା ଢକ ଢକ ପିଇ ଦେ। ପିଇ ଦେ। ଓ, କ୍ଷୀର ଖାଇବା ପାଇଁ କେତେ ବାହାନା ଦେଖ ତାର। ହଁ, ମୁଁ ଠିଆ ହେଇଛି, ଠିଆ ହେଇଛି, ପି ତ, ପି ତ। ହଁ, ମୁଁ ଠିଆ ହେଇଛି, ଏଇଠି ବସିଛି ମୁଁ, ମୋର ଗୋଡ଼ କଣ କଣ ହେଉଛି, ମୁଁ ଠିଆ ହେଇଛି ଏଇଠି। ଠିଆ ହେଇଛି। ହଁ, ବସିଛି। ସେଠି ଉଠିଆ, ଗୋଟେ ମଶା ଖାଇଛି, ଉଠୁ ନା। ନା, ନା, ଫଟୋ। ସେଇ ଯେ। ଓ, ଏଠି ଦେଖ। କିଏ ଫଟୋ ଉଠେଇଲା ତୋର? ୟାର ସେ ଯେ କୁକୁଡ଼ା ଛୁଆ ଖାଇଛି ତାହାର ସେଠି। କୁକୁଡ଼ା ଛୁଆ। ମୁଁ ଫଟୋ ଉଠେଇ ନାଇଁ ହାଦୁ। ମାଖରାଜ ଆସିଥିଲା। ମାଖରାଜ। ମାଖରାଜ ଆସିଥିଲା, ଦେଖି ସବୁ ଖାଇଛି କୁକୁଡ଼ା ଛୁଆ। ଏଠି ରଖିଥିଲା ବାବୁର ରୋଜି ରଖିଥିଲା। ତାକୁ ଇଏ ଖୁଏଇ ଦଉନି, ପିଏଇ ଦଉନି ପୁରା। ଆରେ, ମଶା ବି ଖାଇଛି। ରହ ତ, ଇଏ ଆସିଲା କୁକୁଡ଼ା ଛୁଆ ରୋଜି ରଖିଥିଲା, ଆଉ ତାର ସେ କୋଟିଆ ଛୁଆଟା ଯେ ଥିଲା ନା, ସେଇ ଖାଇବ ଦିଆର କୁକୁଡ଼ା ଛୁଆ ରଖିଥିଲା, ଆଉ ଅଣ୍ଡା ଖାଇବ ଦିଆର। ମାଖରାଜ ଆସିକି ସବୁ ଖାଇଛି। ମାଖରାଜ କିଏ? ବେ ମାଖରାଜ ସେ ଚାରି ଗୁଡ଼ିଆ ପ୍ରାଣୀ, ଦୁଇ ଗୁଡ଼ିଆ ପ୍ରାଣୀ। ନେ। ଆଉ ହସିବନି ସେ, ଖାଇଛି ତାର। ହେଇ, ଲୋକର କୁକୁଡ଼ା ଖାଇଛି, ତୁ ହସୁଛୁ, ଏ? ଏ? ଜୋରେ ଜମା ଉଠା ନା। ମୁଁ ଫଟୋ ତୋର ଉଠଉନି ହେଲା, ମୁଁ ଅଲଗା କାମ କରୁଛି, ମୋର ଏଠି ମୋବାଇଲ। ତା ଫେସବୁକ୍। ମୋର କଥା ଫିଲ୍ମ ଦେଖୁଛି, ସର୍ଟସ ଦେଖୁଛି, ସର୍ଟସ। ରୋଜି ସେ ରୋଜି କାନ୍ଦୁଛି, କୁକୁଡ଼ା ଛୁଆ ଗୁଡ଼ା ରଖିଥିଲା, ରୋଜି କାନ୍ଦୁଛି ଆଉ ଖାଇଲା ଦିଆର ଅଣ୍ଡା, ଦେଶୀ ଅଣ୍ଡା ପାଉନି ନା, ସେ ରଖିଥିଲା ରୋଜି, ଏ କୋଟିଆ ଛୁଆଟା ତାର ଖାଇବ ଦିଆର ଆଉ କେତେ କଷ୍ଟ। ଆମର କେତେ କୋଟିଆ କୋଟିଆ କୁକୁଡ଼ା ଛୁଆ ହେଇଛି। ପୁରା ଖାଇଗଲା ଯେ ନା। ତା ସେ ମାଟା କୁକୁଡ଼ା ବୁଢ଼ୀ ଯେ ମାଟା କାନ୍ଦୁଛି ଆଉ। କେତେ ସୁନ୍ଦର ସୁନ୍ଦର ହେଇଲା, ଏମିତି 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 ହେଇଲା ଆଉ ଚୁଇଁ କି ସୁନ୍ଦର ବୁଲଲା, ଖୁଦ ଦଉଲା, ଚାଉଳ ଦଉଲା। ଆଉ ଇଏ ତ ଛୁଆ ଆମର ସିଲବାସାରେ ଥିଲା ବେଳେ ପାରା ଛୁଆକୁ ଭୁଜା ଦଉଥିଲା। ପୁରା ଚାଉଳ ଡବାରୁ। ରୋଜି ଛୁଆ ଯେ କୋଟି ଛୁଆଟା, ସେଇ ଚାଉଳ ହାଣ୍ଡିରୁ ଚାଉଳ ଆଣିକି ଦେଇ ଦଉଥିଲା କୁକୁଡ଼ା ଛୁଆ ଗୁଡ଼ା। ଇସ୍, ଖାଇଗଲା ସବୁ। କ୍ଷୀର ସରିଗଲା? ଫିନିଶ ହେଲା। ଫିନିଶ। ହସି ଦିଅ ଦେଖି ଟିକେ, ହସି ଦିଅ ଦେଖି। ହସି ଦିଅ ଟିକେ, ହସି ଦିଅ। ଏବେ ହସ। ଟିକେ ହସି ଦିଅ, ଭିଡିଓ କରୁଛି, ଲୋକ ଦେଖିବେ, ହସି ଦିଅ ଟିକେ। ଟିକେ। ଛାଡ଼ି ସବୁ, ସବୁ ଛାଡ଼ିବି ୟୁଟ୍ୟୁବ। ଆଉ ଭିଡିଓ କରୁନାହିଁ, କରୁନାହିଁ ଭିଡିଓ। ଏ ନା, ମୁଁ ଭିଡିଓ କରୁନି। ମୁଁ ଭିଡିଓ କରୁନି।